ହାଏ, ହ୍ୟାଲୋ, ସଲାମ, ନମସ୍କାର, ଜୁହାର, ସତ୍ ଶ୍ରୀ ଅକାଲ। ତ ଭାଇମାନେ, କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ। ଆଉ ମୁଇଁ ବି ଭଲ୍ ଅଛେଁ। ଆଉ ବହୁତ ଦିନ ପରେ ଭିଡ଼ିଓ ବନଉଛେଁ ମୁଇଁ ଇଟା। ତ ଆଶା କରୁଛେଁ ଭଲ୍ ଲାଗ୍ବା ଭିଡ଼ିଓକେ। ତ ଭିଡ଼ିଓ ବନାବାର ଇଚ୍ଛା କେନ୍ତା ହେଲା, ସେଟା ଭିଡ଼ିଓକେ ଆଗକେ ଦେଖିଲେ ଜାନିପାରବ। ଟିକେ ବୁଝି ବି ପାରୁଥିବ ଯେନ୍ ଗ୍ଲିମ୍ପସ ଦେଖିକରା, ମୋର ଏଣ୍ଡର ଗ୍ଲିମ୍ପସ ଦେଖିକରା। ତ ଭିଡ଼ିଓଟା କାଏଁ ଯେ ବନଉଛେ ଏଟା। ଆଉ ଜାଗା ଦେଖି ପକେଇଥିବ, କେନ୍ ଜାଗା ଯେନ୍ ଜାନି ପକେଇଥିବ, ଯେନ୍ ମାନେ ଆମର ଆଖପାଖର, ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟର, ଝାରସୁଗୁଡ଼ା ଡିଷ୍ଟ୍ରିକ୍ଟର କି ଛତିଶଗଡ଼ ଷ୍ଟେଟ୍ର, ଜାନି ପକେଇଥିବେ ଜାଗାଟା କେନ୍। ଆଉ କାଣା କହେମି, ଆଉ ଥଣ୍ଡା ମାସ ଆଇଲାନ, ଏଖନ୍ ତ ଖାଲି ପିକନିକ୍ ଆଉ ଏକ୍ସକର୍ସନ୍ ଆଉ ଟୁର୍। ତ ସମସ୍ତେ ଚାହେସନ୍ କି ଆଖେ ପାଖେ ଶସ୍ତା ସୁନ୍ଦର ଜାଗା ଗୁଟେ ମିଲତା, ଯେନ୍ଟାକି ଆମେ ନୂଆ ଜାଗା, ଯେନେ ବେଶୀ ଲୋକ୍ ଯାଇନଥିବେ, ସେନେ ଯାଇକରି ଆମେ ଫଟୋ ହେଇକରା ଇନଷ୍ଟାରେ, ଫେସବୁକ୍ରେ, ହ୍ୱାଟ୍ସଆପ୍ରେ ଷ୍ଟାଟସ୍ ଦେଇ ପାରତା। ତ ସମସ୍ତେ ଚାହେସନ୍ ହେଟା। ତ ସବକର୍ ଇଚ୍ଛା ମୁଇଁ ପୂରା କରବାର୍ ଲାଗି ଯାଉଛେଁ। ଆଉ ଟିକେ ସପୋର୍ଟ କର, ସପୋର୍ଟ କଲେ ମୁଇଁ ନୂଆ ନୂଆ ଜାଗାକେ ଏକ୍ସପ୍ଲୋର କରମି। ଇଟା ହଉଛେ ଭେଡ଼ିବାହାଲ, ଯେନ୍ଟାକି ସୁନ୍ଦରଗଡ଼ ପୁରୁଣା ବସ୍ ଷ୍ଟାଣ୍ଡ ଗୁଟେ ସିଧା ରୋଡ଼ ଯାଇଛେ, ହସ୍ପିଟାଲ ରୋଡ଼, ସେନୁ ଯିସନ୍ ଲେଫ୍ରିଗୁଡ଼ା ଲାଇନ୍। ଇଟା ଇତାର ପାଖେ ସରଫଗଡ଼ ବି ଡ୍ୟାମ୍ ଅଛେ, ଆଉ ଛତିଶଗଡ଼ ବି ବର୍ଡ଼ର ଏ। ତ ଭେଡ଼ିବାହାଲ ସର୍ଚ୍ଚ କରବେ ଯଦି ମୋ ମ୍ୟାପ୍ରେ ତ ମିଲିଯିବା। ଆଉ ଇତାର ମୁଇଁ ରାସ୍ତା କେନ୍ତା କେନ୍ ବାଟେ ଯିବା କାଣା ସବୁ ମୁଇଁ ଦେଇଦେମି ମୁଇଁ ଡିସ୍କ୍ରିପ୍ସନ୍ରେ। ତ ଜାଗା କେନ୍ତା ଲାଗଲା ମତେ କମେଣ୍ଟରେ ବତାବେ। Thank you. ଆଉ କାଣା କହେବି, ଟିକେ ସପୋର୍ଟ କର, ମୁଇଁ ନୂଆ ନୂଆ ଜାଗା ଏନ୍ତା ଏକ୍ସପ୍ଲୋର କରବି। ଇଟା ହଉଛେ ୱାଟରଫଲ୍ ଭେଡ଼ିବାହାଲ, ଯେନ୍ଟା ଫେମସ୍ ଏ। ତ ବେଶୀ ଲୋକ୍ ନାଇଁ ଜାନନ୍ ଝାରସୁଗୁଡ଼ା ସମ୍ବଲପୁର ଡିଷ୍ଟ୍ରିକ୍ଟର, ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ ଟିକେ ଟିକେ ଜାନୁଛନ୍। ତ thank you. यूं तो अकेला भी अक्सर।